ମୁଣ୍ଡାରେ କି ନାଇଁ, ତାଙ୍କର ପୂଜା ଯେ ଯେ କରବାର୍ ଲାଗି ଯୋଗାଯୋଗ କର ବୋଲି ଇଟା ଲେଖି ଦେଇଛନ୍। ଫାଷ୍ଟ କାନ୍ଥରେ ପୋଷ୍ଟରଟେ ମାରି ଦେଇଛନ୍, ସନ୍ତୋଷ କୁମାର ମିଶ୍ର। ଦେଖୁନ୍, ଇଟା ନେଇକିରି ସମସ୍ତେ ତାଙ୍କର ସାଙ୍ଗେ ଯୋଗାଯୋଗ କରସନ୍। ଇଟା ହେଲା ତାଙ୍କର ଏଣ୍ଟ୍ରି ଗେଟ୍, ଇଟା ଭିତରକେ ଯିବାଟା। ଆର୍ ପାଞ୍ଚ ଛଅ ଘର ଭଡ଼ା ରହୁଛନ୍ କିନି, ସରି, ଚାର୍ ଘର। ଏଇଟା ତାଙ୍କର ଗାଡ଼ି ଏକା କିନି, କେତେ ମଇଲା ହେଇଛେ ଆର୍ ଏଇଟା ପଡ଼ିଛେ। ଏଇଟା ଛୁଆମାନେ ଲେଖିଛନ୍। ତାହେରେ ଏଇଟା ମିଟୁ ଦୁଇଟାକେ ପୁଷିଛନ୍ ଏମାନେ। ଏମାନେ ପୁଷିଛନ୍ ଏଇଟା। କେତେ ସୁନ୍ଦର କଥା କହୁଛେ। ଫ୍ରେଣ୍ଡସ୍, ସମସ୍ତଙ୍କୁ ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ଆମର ଗୋଟେ ନୂଆ ଭିଡ଼ିଓକେ ଆପଣମାନଙ୍କର ସ୍ୱାଗତ। ଆର୍ ଏବେ ତ ମୁଇଁ ପଲେଇ ଆସିଛେଁ, କାଲି ପଲେଇ ଆଇଲି ବଙ୍ଗୋମୁଣ୍ଡାକେ। ଆପଣମାନଙ୍କୁ କହିଥିଲି ବି, ମୁଇଁ ପଲେଇ ଆଇଛେଁ ଏଟା ବଙ୍ଗୋମୁଣ୍ଡାକେ। ଆର୍ ଯେନ୍‌କେ ଯିମି, ହଁ, ଯେନ୍‌କେ ଯିମି, ଯାହିଁ ଯିମି ତ ମୁଇଁ ଭିଡ଼ିଓ ଟିକେ କରସିଁ ଗା। ଯେନ୍ତା କଲେ ବି ମୁଇଁ ବଙ୍ଗୋମୁଣ୍ଡା ଆଇଛେଁ ବେଲେ ମୁଇଁ ସେନଟା ବି ଭିଡ଼ିଓ ଟିକେ କରିଦେସିଁ ବେଲି ଏଇଟା ଭିଡ଼ିଓ ଷ୍ଟାର୍ଟ କରିଦେଲି ନ। ଆର୍ କିନି ଆମର ଏଇ ଜର ଆନଛେ, ଆଜି ସ୍କୁଲ ନି ଯାଇ। ହେନ୍ତା କାଁ, ଏଇଟା କାଁ ଖରାପ କରୁଛୁ? ଏଇଟା କିନି କାଁ ଶାଗ ବୋଲସନ୍ ଗା ଏଇଟା? ସୁନସୁନିଆ ଶାଗ କି କାଁ ଶାଗ ଯେ ଘିନି ଆନିଛନ୍ ବେଲେ ମୁଇଁ ଯାଉଛେଁ ତାହାକେ ବାଛମି। ବିରି ବତରେଇ ଦେଇଛେଁ ଆଜି, ବିନା ଚୁପା ବାଲା ବତରଉଁ ବେଲେ, ବିନା ଚୁପାର ଆନୁ ବାଲାକେ ନି ବେଲେ, ଆର୍ ଏଇଟା ସେ ପ୍ରତୀକର ମା ବେଲେ କିନି ଚୁପା ବାଲାଟା ଭଲ୍ ହେସି ବେଲେ, ଆର୍ ଏଇଟା ବତରେଇ ଦେଇଛେଁ ବିରି, ଆର୍ ରାତିରେ ବାଟି ଦେମୁ। ରନ୍ଧା ଘରେ ଏଇଟା କାଟୁଛି ପନିପରିବା। ଆରୁ ଗଦା ହେଇଛି ଏଇଟା ସାମାନ ପତର। ହାୟ ବଇ। ଏଇଟା ମୋର୍ ତଲର୍ ଭଉଣୀ ବଇଛେ ଭାତ। ଏଇଟା କାଣା ବବି କରେଇ ଏଇଟା କରିଦେଇଛୁ ଯେ, ବନ୍ଦ କରମି? ଛନା ପୁଡ଼ି ନି ଯାଏ, ଦୁଇ ଆଡ଼େ ଗ୍ୟାସ୍ ଜାଲି ଦେଇଛୁ। ବଇଲେ ଏଇଟା କିନି କୁବି ଭାଜ ଭାଜି ବସେଇ ଦେଇଛେ। ମାନେ ପୁରୋହିତ ଘର ବେଲେ କିନି ଏନ୍ତା କରି ଏଇଟା ପନିପରିବା ଚୁରୁଥିସି ନ ସବୁବେଲେ। ମଟର ଚନା। ଦେଖୁନ୍, ଏଟା ଏଛେନ୍ ଆଜି ପୂଜା କରି ଯାଇଥିଲେ, ଆନଲେ ଆର୍ ହେନେ କିନି ରୁକି ଦେଇଛନ୍ ଚାଉଲକେ ଆର୍ ପଲେଇଛନ୍। ଏଟା ଫେର୍ ସେ ପଛେ ଭରମି ବୋଲଛେ। ଯାଉଛେଁ ମୁଇଁ ଶାଗ୍ ବାଛମି, ଆର୍ କଦଲୀ ଗୁଟେ ନ ଖାଇଛେଁ, ଆରସା ପିଠା। ହଁ। ଏଟା ତାଙ୍କର୍ ଘର୍, ତାର୍ ଶ୍ୱଶୁର୍ ଆର୍ ସେମାନେ ମାଇ ପିଲା। ଟିକେ ଇଆଡୁ ଉଜାଲା ହଉଛେ କି ନାଇଁ, ହେଥିଲାଗି ଛାପା ଛାପା ଲେଖେନ୍ ଦିଶୁଛେ। ତାର୍ ଶ୍ୱଶୁର୍ ବି ଖରାପ୍ ହେଇଗଲେନ। ଆଉ ଏଇଟା ଦେଖୁନ୍, ସେମାନେ ମାଇ ପିଲାଟା। କାଣା ଧୁଛୁ ରେ? କୁବି କେଁ? ହଁ। ଆର୍ ଇଆଡ଼େ ଚାଲିଛେ ଟିଫିନ୍। କାଣା ଏଇଟା? ମିକ୍ସଚର୍ ମୁଢ଼ି? ହଁ। ମିକ୍ସଚର୍ ମୁଢ଼ି ଚାହା। ହାଏ। ହାଏ କର। ହାଏ। ହଁ, ଏନ୍ତା ହାଏ କରସନ୍। ଏଇଟା ଶାଗ୍ କେତେ ଟଙ୍କା ଆନଲ? 20 ଟଙ୍କା। ମୁଇଁ ଥିବାର୍ ତକ୍ ଶାଗ୍ ଥୁପେ ଥୁପେ ଯେନ୍ତା ହେଲେ ବି ଘିନୁଥିବ ନ। ମୁଇଁ ଇ ଶାଗ୍ କେବେ ନି ଖାଇବାର୍ ତ। ଆର୍ ଗୁଟେ ଯେନ୍ ଉଇଲ୍ ଶାଗ୍ ଲେଖେନ୍ ଦିଶସି ନି, ଲମ୍ବା ଲମ୍ବା ଶାଗ୍ ଯେ। ଲମ୍ବା ଲମ୍ବା ପତର୍। ପାଲଙ୍ଗ ନି। ଉନିଆ କାଁ ଶାଗ୍? କନିଅର। କନିଅର ଗୋ, ହଁ। ଏଟା କିନି ମତିକେ ଦୁଇ ମା ଝି ଇଟା ଅଛନ୍। ଏଟାକେ ଛୋଟ୍ ଦିନୁ ଇନେ ରହିଗଲା ଯେ, ରହିଗଲା ଯେ, ଏଟା ବିହା କରବେ। ବେଲେ ପୁରା ଛୋଟ୍, 4 ପଢୁଥିଲା ନା? 4 ପଢୁଥିଲେ ଆର୍ ଅଛନ୍ ଯେ, ଅଛନ୍ ଯେ କିନି ଦୁଇ ମା ଝି ଲେଖେନ୍ ସେମାନେ ଥିସନ୍ ସବୁବେଲେ। ଆର୍ ବବି ଅଧା ଚିନ୍ତା କରିକରି ଅଧା ହେଇଗଲାନ, ବିହା ହେଇକରି ପଲାବେ ବୋଲିକରି। ତ ଭଲ୍ ମନ୍ଦ ସବୁ ବିଚିରି। କେନ୍ ଗାଁରେ ଠିକ୍ ହେଲା ଏଟା? ଏଟା ନୂଆପଡ଼ା ପାଖେ କଣ? କାଏ ଗାଁ ଗୋ? ସାଲେପୁରା, ନୂଆପଡ଼ା ତ। ନୂଆପଡ଼ା ଗାଁ? ହେ, ନୂଆପଡ଼ା। ନୂଆପଡ଼ା ବୋଲେ ଆମେ ଯେନ୍ ଯାଏସୁଁ ଏଟା? ଏଟା ନୂଆପଡ଼ା, ବଙ୍ଗୋମୁଣ୍ଡା ପାଖେ। ଓହୋ, ବଙ୍ଗୋମୁଣ୍ଡା ପାଖେ। ଇନୁ କେତେ କିଲୋମିଟର ହେବା? ହାଏ, ମତି, ହାଏ। କେତେ କିଲୋମିଟର କହିଦିଅ? କେତେ କିଲୋମିଟର ମତି? ଆମେ ଫେର୍ ଆଇଲେ ତମର ଶାଶୁଘରକେ ଯିମୁ ଯେ, ତମର ତ ରହି ନି ପାରେନି ହେଲେ। 7-8 କିଲୋମିଟର। ଆମେ ତ, ମୁଇଁ ତ ଥିମି ସେନେ ନା, ସେଇ ଥିବେ। ହଁ ତ, ଠିକ୍ କହୁଛୁ। ନାଇଁ। ହଁ, କେନ୍ତା କରି ଚଲବୁ ଯେ କିଏ ଜାନେ। ହଁ, ଅଧା ରନ୍ଧା ବଢ଼ା ବି କରି ଲାଗୁଛନ୍ ବୋ। ସବୁ, ଆମର ସବୁ। ବଟି ନି ହେଲେ ଆମେ ନି ଚଲୁ। କାଁ କରବ? ବିଜେଡ଼ି ଟୁକେ ଲୋକଟେ ଥିବେ ନ। ଭାତ ହେଇଗଲାନ। ଆଉ ଏଟା ବସେଇଛେ କୋବି। ପଖାଲ ଭାତ କରମି ବୋଲୁଥିଲି ଯେ ବବି, ବହୁତ ଦିନ ନି ଖାବାର ପଖାଲ। ଆରେ ଶାଗ୍ କେନ୍ ମୁନଗା ଶାଗ୍ ଲେଖେନ୍ ବାଛବାକେ ପଡୁଛେ, ପୁରା ପତର ପତର କରି କରି। ଆର୍ ମୁଇଁ ଏଟା ଫାଷ୍ଟ ଦେଖିଥିଲି, ବାକି କେବେ ନି ଖାଇଥି ତ। କେତେ ସୁନ୍ଦର ଦିଶୁଛେ। ତାଙ୍କର କାମ ଧାମ ଚାଲିଥିସି ନ, ପୁଟୁର ପୁଟୁର କରୁଥିସନ୍ ନ କାମ। ଗଧା ପଧା ସରିଗଲାନ, ଆର୍ କିନି ରନ୍ଧା ବଢ଼ା ବି ସରିଗଲାନ। ସେ ସନ୍ତୋଷକେ ଖାଇବାର୍ ଲାଗି ଦେଇଥିଲା, ସେମାନେ ଫେର୍ କିଏ କିଏ ପାଞ୍ଜି ଦେଖି ଆଇଲେ ଯେ ପଲେଇ ଯାଇଛନ୍। ସେ ଆଇଲେ ଖାଇଲେ ଯେ ଆମେ ଫେର୍ ଖାଇମୁ। ଖାଇ ଦଉଥିବା ଲାଗି ମତେ ଭଲ୍ ନି ଲାଗେ ଏନ୍ତା ଆଗୁ ଆଗୁ ଖାଇଦେବାର୍ ଲାଗି, ହେଥିର୍ଲାଗି ମୁଇଁ ବି ଅଟକି ଦେଇଛେଁ। ଆର୍ ଦୁଇ ତିନି ଜଣ ଅଛନ୍ କିନି ଜମା ହେନେ ଦୁକାନ ଘରେ ବେଲେ ମୁଇଁ ପଲେଇ ଆଇଲି। ତାଙ୍କର୍ ପାଞ୍ଜି ଦେଖା ଘରେ ଡାକି ଦେଇଥିଲେ, ଏଇଟା ପଲେଇ ଆଇଲି। ଗୁଟେ ଆସିଗଲା ଏଇଟା ସ୍କୁଲରୁ, ଭିଡ଼ିଓ କରୁଛେ ବୋଲି ଜାଣିଲା। ହାଏ, ହାଏ ଟିଞ୍ଚୁ। ହାଏ। ହଁ, ଜଲଦି 1:30 ବଜେ, 1:30 ବଜେ ଛୁଟି ହେଇଗଲା। ନିନେ ସାଙ୍ଗେ ଯାଏସ କେଁ? ନାଇଁ, ମୁଁ ସାଇକେଲ ଆସି। ଓହୋ, ଆରେ ଚାଲି ଚାଲି ଯାଏସି? ହଁ। ଏମାନଙ୍କର ଘରେ କେତେ ଘର ଭଡ଼ା ଅଛ କି? ଚାରି ଘର ନା? ପାଞ୍ଚ। ପାଞ୍ଚ। ପାଞ୍ଚ ଘର। ଆର୍ ମୁଇଁ ବବିକେ ବି କିନି ହିସାବ କରିଦେଇକରି ପାଞ୍ଚ ଛଅ ଘର ବୋଲୁଥିନି। ତୋତେ ହିସାବ କରିକି ପାଞ୍ଚ ଘର ଲଗାଏ। ହେଁ? ହଁ, ହେଲେ ମୁଇଁ ଛଅ ବୋଲୁଥିନି। ସେ ତାରଟା ବି ନିଜରଟା ନିଜେ ହିସାବ କରି ହଉଛି। ହଁ, ଚାଲ। ଚାଲ, ତୋର କୋଠରୀକେ ଚାଲ। ଚାଲ, ତୋର କୋଠରୀକେ ଚାଲ। ହଏ, ବୁଇ ଅଛେ ତ, ମିଞ୍ଚୁ। ଆରେ ଏବେ ସେ ସୁନ୍ଦରୀ ଫେର କେଡ଼େ ହେଇଗଲାନ। ହଁ, 900 ଗ୍ରାମ। ଏଟା ହଉଛେ ସେ 900 ଗ୍ରାମ। 900 ଗ୍ରାମ କି ନଅ ପହ୍ଲାନ। ତାହାକେ କିଏ ଏଇଟା ବୋଲୁଥିଲେ, ଏତେ ବଡ଼ଟେ ହେବା ବୋଲିକିରି କିଏ ଭାବି ନାଇଥାଇ। ତାହାକେ ବୋଲୁଥିଲେ କିନି, ଫେର୍ ସେ ରାଜେଶ୍ୱରୀ ମ୍ୟାଡ଼ାମ ବୋଲୁଥିଲେ କିନି, ଇ ଯଦି 1.5 ବର୍ଷେ କି 2 ବର୍ଷେ ବି ଯଦି ଚାଲବା ବେଲେ ନି ଡରବ ବୋଲୁଥିଲେ। ଦେଖଲା ବେଲେ 10 ମାସେ ଚାଲିଥିଲା। ନାଇଁ, କେନ୍ତା ସୁର ପଡ଼ସି ଘାଏ ଘାଏ। ଆର୍ ଇ ମିଞ୍ଚୁ ବି କିନି କେଜେ ନଥିଲା। ଦୁଇ ବୁହେଁ, ଜଣେ ଥିଲା 900 ଆର୍ ଜଣେ ଥିଲା କେଜେ। କରି କରି ପଲେଇ ଆଇଲାନ। ମିଞ୍ଚୁ, କାଁ କରୁଛୁ? ସାମାନ ପତ୍ର କାଢୁଛୁ? ଖଣି ଦାଁତି, ଖଣି। ଦେଖ, ଡ୍ର ଭିତରେ କାଣା କାଣା ରଖିଛୁ ଦେଖମା। ବା, ମେକଅପ୍ ବକ୍ସ ବି ଅଛି ଏଇଟା। ହଁ, ବାପରେ। ହଁ, କେତେ ଜିନିଷ୍ ରଖିଛେ। ତାର ଗାଡ଼ି ମଟର, ଆମର ପୁଛୁ କିନି ଏନ୍ତା କେତେବେଲେ ବି, ଏନ୍ତା କରି କରି କେତେବେଲେ ବି ରଖେ, ତାର ବହି ପତ୍ର କେନ୍ତା କରି ରଖିଛେ, ଆର୍ ସବୁ ଫିକି ଦଉଛେ। ହଁ, ଏଥି ରଖିଛେ ବହି ପତ୍ର, ଏଥି ରଖିଛେ ସ୍କୁଲ ଡ୍ରେସ୍, କେତେ ସୁନ୍ଦର କରି ସାଇଜ୍ କରି ରଖିଛେ। ମୁନୁଷ କେ ଦେଖୁନ୍ ଆର୍ ତାର କାମ କେ ଦେଖୁନ୍। କାଣା? ହଁ, ସବୁ ଲାଲ। ଯେତେ କାହିଁ ଅଛେ ନି ଖାଉନୁ ଏ? ଏତେ ଚକୋଲେଟ୍ କାଁ କରିବୁ ଯେ ରଖିଛୁ ଏତେଟେ? କେନ୍ତା କରି ସଜେଇକି ରଖିଛେ ଏଟା। ସବୁ ଯାକ ସବୁଆଡ଼େ କିନି ସଫା ସୁତର କରି ରଖିଥିସି ବାକି। ଆର୍ ଯେନ୍ ଛୁଆଟେ ପାଇଥିଲା ବି କିନି କାମ କରବାର୍ ଲାଗି, ଆର୍ ଛୋଟ୍ ଦିନୁ ତାହାକେ ରଖଲା ରଖଲା, ଏବେ ତାର୍ ବିହା ହେଇଯାଇଛେ କିନି ବେଲେ ଉଠ୍ ବସ୍ ହେଇଯାଉଛନ୍ ଏମାନେ, କେନ୍ତା କେନ୍ତା କରବେ ଯେ। ଚତୁର୍ଥ ପଢୁଥିଲା ଆର୍ ସେ ଥିଲା ସେ ଛୁଆ। ଆର୍ ଏବେ ଏଇଟା ବିହା ହଉଛେ, କଲେଜ ପଢାଲା ବି, ସବୁନେ ତାକେ ପଢାଲା ବି। ଆର୍ ଏଇଟା ମୋର୍ ମା ଦେଖ। ଆର୍ ଆମେ ସବୁ ଏଇଟା ସାଥୀ ଭାଇ ଭଉଣୀ ଅଛୁ। ଦେଖୁନ୍ ତାର୍ ରନ୍ଧା ଘର୍, ହଁ, ରନ୍ଧା ଘର୍ ଏନ୍ତା କରି ରଖିଛେ ଏଇଟା, ଇଆଡ଼େ ଦେଇ ଦେଇଛେ। ଆର୍ ଉପରେ ରଖିଦେଇଛେ ଏଇଟା ଯାହା ଯାହା ଡବା ଶିଶି, ମିର୍ଚା, ଆମୁଲ, ସୁରସୋ ମିର୍ଚା ସବୁ ରଖିଛେ ଏଥିରେ। ଆର୍ ଏଇଟା ଦେଖୁନ୍ ତାର୍ ଶାଶ୍ କେ ଏନେ ଏକା ଅଛନ୍। ତାର୍ ଶାଶ୍, ମଝିଟା ତାର୍ ଶ୍ୱଶୁର, ଆର୍ ସାଇଡ୍‌ରଟା ତାର୍ କାକା ଶ୍ୱଶୁର, ବଲାଙ୍ଗୀରଟା ଏଇଟା। ଆର୍ ଏଇଟା ବେଲେ ଏବେ ଖରାପ ହେଇଛନ୍, ବର୍ଷକିଆ ଏବେ ଯାଇଛେ। ଆର୍ ଏଇଟା ତାର ଶାଶ୍। ଫେର୍ କାହିଁ ଗଲୁ ତୁଇ ହେନକେ? ଭଗବାନଙ୍କର ଫୁଲ୍। ଦାଦାଟା ପଡ଼ିଗଲା କେଁ? ହଁ। ଶାଗ୍‌କେ ଉଇଲ୍, ବଡ଼ି, ଲେସୁନ୍ ଦେଇକରି ଭାଜି ଦେଇଛେଁ। ଏଟା ଦେଖୁନ୍, କୁବି, ପାତରଘଣ୍ଟା ଖଟା, ଆର୍ ଏଥିରେ କିନି ଆଲୁ ଦୁଇଟା ବି ଭାଜିଲାଟା ରଖା ହେଇଛେ। ସେ ମିଞ୍ଚୁ ନି ଖାଏ କିନି ବେଲେ ତାର୍ ଲାଗି ଏଟା ରଖା ହେଇଛେ। ଆର୍ ଆଜିର୍ ଭିଡ଼ିଓକେ ମୁଇଁ ଏନେ ଏଣ୍ଡ କରୁଛେଁ।